ହାଏ, ହ୍ୟାଲୋ, ସବକେ ଜୁହାର, ଜୟ ମା ସମଲେଇ। ତ ଇଟା ଦେଖ, ପ୍ରୟାଗରାଜର ଆଉ ଗୁଟେ ଭିଡିଓ ମୋର୍ ପାସେ ରହିଯାଇଥିଲା ନ। ଆଉ ହେଦିନ କିନି ଆମେ ଇଟା ଗାଧି ବୁଡ଼ି ସାରଲୁ ଆଉ ମନ୍ଦିର ଦର୍ଶନ ଲାଗିର୍ ଯାଉଥିନୁ। ଆଉ ମୁଇଁ ହେଦିନ ବିଲକୁଲ ବି ଭିଡିଓ ବନେଇନି। ଇଟା ମୋର୍ ପୁତୁରା ଆଉ ସବୁ ଆଡ଼ର୍ ଭିଡିଓ ଇଟା ତାମାନେ ନ ବନଉଥାଏ। ଆଉ ଇନେ କିନି ବଜରଙ୍ଗବଲି ଅଛନ୍, ଯେନ୍ଟା କି ଇଟାକେ କହେସନ୍ ଲେଟା ହନୁମାନ କହିକିନା। ଆଉ ଗାଧି ବୁଡ଼ି ସାରବ ଆଉ ଇନେ ସଭେ ଦର୍ଶନ କରସନ୍। ଆଉ ଆମେ ବି ଇଟା ଦର୍ଶନ ଲାଗିର୍ ବାହାରି ଯାଇଥିଲୁ। ଆଉ ଇଟା ମୋର୍ ସାଙ୍ଗେ ଯାଉଛନ୍, ଇଟା ମୋର୍ ବହୁ। ମୋର୍ ଦଦା କାହିଁ ଅଛେ ଯେ କି ଜାନେ, ବାକି ମୋର୍ ବହୁ ତ ମୋର୍ ପିଛା ନି ଛାଡୁଥିଲେ। ଯେହିଁ ଗଲେ ଆମେ ଦୁହିଟା ନ ସାଙ୍ଗେ ସାଙ୍ଗେ ବୁଲୁଥିନୁ ନ। ତ ଇନୁ ଆମେ ପଲେଇ ଗନୁ ମନ୍ଦିର ଦର୍ଶନ କରବାର୍ ଲାଗିର ଲାଇନ୍ ଲାଗିଥିନୁ। ଇନେ ବି ଭିତରେ କ୍ୟାମେରାର ଏଲାଉ ନି ଥେଇ। ଆଉ ଇନେ ତ ବହୁତ ସାରା ପୁଲିସ ବି ଲାଗିଥିଲେ, ଯେନ୍ଟା କି ମାନେ ଭିଡ଼ ଭଡ଼କା ଥିକେ ଇଦି ସେଦି ଲୋକ୍ ନି ହେବେ କହିକିନା। ଆଉ କ୍ୟାମେରାର ତ ବିଲକୁଲ ବି ଏଲାଉ ନି ଥିଲା। ଯଦି ତାକର୍ ନଜର ଥି ପଡ଼ି ଯାଉଥିଲା କିନି, ମୋବାଇଲ ପୁରା ଘିଚି ନେଇ ଯାଉଥିଲେ। ତ ଇନେ ଆମେ ଲାଇନ୍ ଲାଗିକିନା ଜଣେ ପରେ ଜଣେ ଗଲୁ। ଫିର୍ ବି ଦେଖ, ଇନୁ ଟିକେ ଟିକେ ମହାପୁରୁ ଦିଶୁଛନ୍, ଏତ୍କିକର୍ ନ ଦେଖି ପାରଲୁ। ଆଉ ହେତ୍କିର ନ ଭିଡିଓ ବି ହେଇପାରଲା। ଆଉ ତାନୁ ଆମେ ସିଧା ଯାଇକିନା ସିଆଡ଼େ ବାହାରି ଗଲୁ। ତାନୁ କିନି ଇଟା ବଡ଼େ ନି ବଡ଼େ ପିପେଲ୍ ଗଛ ଥିଲା, ଇନେ ବି ବହୁତ ସାରା ଦେବୀ ଦେବତା ବାସ କରୁଥିଲେ। ଆଉ ଇନେ ବି ସଭେ ଯିଏ ଯେନ୍ତା ପୂଜା କରିକିନା ଦୀପ୍ ଧୂପା ଜାଲିକିନା ବହୁତ ସାରା ପୂଜା ପାଠ କରୁଥିଲେ। ତ ଇନେ ମୁଇଁ ଆଲତି ନେଇକିନା ଫେର୍ ପଲେଇ ଆଇଥିଲି ଇଦିକେ ଖାବାର୍ ଲାଗି। ଆଉ ଇନେ ଆମେ ଚାରି ଜଣ ଗୁପଚୁପ୍ ଖାଇକିନି ବସିଗଲୁ। ଯାହା ବି ହଉ, ବାକି ହେ ଆଡ଼ର୍ କିଛି ଭଲ୍ ଲାଗୁ ନି ଲାଗୁ, ଗୁପଚୁପଟା ଏକ ନମ୍ବର ଲାଗୁଥିଲା। ଆଉ ମୋର୍ ତ ଯିବାର୍ ନୁ ଆଇବାର୍ ତକ୍ ଦିନ ହିଁ ସରିଗଲା ଡେଲି ଗୁପଚୁପ୍ ଖାଇବାର୍ ଥିନ। ତାର୍ ପରେ ଆମେ କାଣା କଲୁ, କୁସେ ରସ୍ ପିଇବାର୍ ଲାଗି ଭାଗଲୁ। ମୁଇଁ, ମୋର୍ ଝିଆରୀ ଆଉ ମୋର୍ ଭାଇ କରିକିନା ଆମେ ତିନିଟା ଇନେ ପଲେଇ ଯାଇଥିନୁ କୁସେ ରସ୍ ପିଇବାର୍ ଲାଗି। ଆଉ ଇଟା ବି ପିଇଲୁ ଯେ ବହୁତ ଭଲ୍ ଲାଗଲା। ତ ଯେନ୍ ମାନେ ବି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କର, ଗୁଟେ ସବସ୍କ୍ରାଇବ୍ କରିଦବ।